ହାଏ ଫ୍ରେଣ୍ଡ, ସବକୁ ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ତ ଇଟା ଆମେ ଯାଉଛୁଁ ଆମର୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟରେ ଥିବାର ବାଗଡିହିର ମହାକାଲ ମନ୍ଦିର। ତ ଆମେ ସୋମବାର ଦିନେ ନାଇଁ ଯାଉଥାଇ, ଇଟା ଆମେ ଯାଉଥିଲୁ ଗୁରୁବାର ଦିନେ। କାଏଁ ଲାଗି କି ସୋମବାର ଦିନେ ବହୁତ ଭିଡ଼ ଥିସି, ଆମେ ଜାନୁଛୁଁ ସାବନ ମାସ ଚଲିଛେ, ହେଥିଲାଗି ଭଲସେ ଦର୍ଶନ ହେଇପାରବା ନାଇଁ ହେଇପାରବା ବୋଲି ଆଜି ଆମେ ଯିବାର୍କେ ଇଟା ଡିସାଇଡ୍ କରିଥିଲୁ, ଆଉ ଇଟା ଆମେ ଆଜି ଯାଉଥିଲୁ। ତ ଆମେ ଯିବାର ଥିଲା 10 ଜଣ, ବାକି କ୍ୟାନସେଲ୍ ହେଇ ହେଇ ଆମେ ଛଅ ଜଣ ବାହାରି କରି ଯାଉଥିଲୁ। ଗଲା ବେଲେ ବାଟେ ଏତେ ସୁନ୍ଦର ଭ୍ୟୁ ଥିଲା, ବହୁତ ସୁନ୍ଦର, ମାନେ ଗାଁ ଭିତରୁ ହେଇକରି, ଜଙ୍ଗଲ ଭିତରୁ ହେଇକରି ବାଗଡିହି ଯିବାର୍କେ ପଡ଼ସି। ମୁଇଁ ଫାର୍ଷ୍ଟ ଟାଇମ୍ ଯାଇଥିଲି ତ ମତେ ବହୁତ ବଢ଼ିଆ ଲାଗୁଥିଲା, ଏତେ ସୁନ୍ଦର ହରା ଭରା ଜଙ୍ଗଲ ଦେଖା ଯାଉଥିଲା। ତ ମୁଇଁ ବାହାର କରି କରି ଭିଡ଼ିଓ ବନଉଥିଲି, ସଭେ ବହୁତ ଏନ୍ଜୟ କରୁଥିଲେ। ଆଉ ଆମେ କାଣା ନା, ଆମଟାକୁ ବି ଜଣେ ଧରିକରି ଯାଇଥିଲେ, ଆଉ ଇ ଜଙ୍ଗଲ ସାରା ଆମେ ଫିକ୍ତେଲ୍ ଯାଇଥିଲୁ କି ବର୍ଷା ଦିନେ ଗଛ ଗୁଛା ହେବା ବୋଲିକରି। ଏନ୍ତା କରି କରି ଲାଷ୍ଟରେ ଆମେ ମନ୍ଦିର ପହଞ୍ଚି ଯାଇଥିଲୁ। ବେଶୀ ଭିଡ଼ ନାଇଁ ଥାଇ, ତାରପରେ ଧୀରେ ଧୀରେ ଆମେ ମନ୍ଦିର ଭିତରକେ ଇଟା ଗଲୁ। ତ ମନ୍ଦିରର ଭିତରଟା ବି ଦେଖିକରି ଏତେ ବଢ଼ିଆ ଲାଗୁଥିଲା, ଜାଗା ଏତେ ସୁନ୍ଦର ହେଇଥିଲା, ବହୁତ ବଢ଼ିଆ ବନା ହେଇଛେ ମନ୍ଦିର। ଆଉ ଯେ ଯେ ନୁହେଁ ଯ ବି ଜରୁର ଆସବ ମନ୍ଦିରକେ, ବହୁତ ସୁନ୍ଦର ଲାଗୁଛେ ମନ୍ଦିରଟା। ଆଉ ତାପରେ ଧୀରେ ଧୀରେ ଆମେ ଏଟା ଭିତରକେ ଯାଇଥିଲୁ ମନ୍ଦିରକେ। ମନ୍ଦିରର ଗୁଟେ ଜିନିଷ୍ ମତେ ବହୁତ ଭଲ୍ ଲାଗଲା କି ମାନେ କିଛି ବ୍ୟାରିକେଡ୍ ନାଇଁ ଲାଗି, ଦୂରୁ ଜଲ୍ ଡଲାବ ଏନ୍ତା କିଛି ନାଇଁ, ପାଖୁ ଯାଇକରି ବଢ଼ିଆ ଆମେ ପୂଜା କରିଥିଲୁ ପୁରା ଶିବଲିଙ୍ଗରେ, ବହୁତ ଖୁସି ଲାଗିଥିଲା। ତାପରେ ଏଇଟା ମନ୍ଦିର ଭିତରଟା ଦେଖୁନ୍ ଏନ୍ତା ଅଛେ। ଏଇନା ଏଲାଉ ଥିଲା କ୍ୟାମେରା, ହେଥିଲାଗି ମୁଇଁ ଭିଡ଼ିଓ ବନାଲି, ବାକି ବହୁତ ଜାଗାତି ଏଲାଉ ନାଇଁ ଥାଏ। ତାପରେ ଆମେ ପୂଜା ପାଠ କରି କୁରା କରି ଏଇଟା ବାହାରଲୁ। ଆଉ ଏଇଟା ମନ୍ଦିରର ମାନେ ଜଷ୍ଟ ବାହାରର ଜାଗା। ଏଇନେ ସମସ୍ତେ ଦର୍ଶନ କରିକି ଟିକେ ଟିକେ ବିଲ୍ ବସଲୁ। ଆଉ ଦେଖୁନ୍ ଚାରିଆଡ଼େ କେଡ଼େ ବଡ଼ ଏରିଆ ଅଛେ। ତାପରେ ଏନେ ଆହୁରି ପାଖେ ପାଖେ ସବୁଆଡ଼େ ଚାରିଆଡ଼େ ଛୋଟ ଛୋଟ ମନ୍ଦିର ମାନେ ବି ବନା ହେଇଛେ। ତ ଆମେ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ସବୁ ମନ୍ଦିର ଇଟା ଦର୍ଶନ କଲୁ। ଆଉ ଗୁଟେ ବି ନାଇଁ ଛାଡ଼ୁ କହେଲୁ, ଆଉ ସବୁ ଯାଇ ଯାଇ ଦର୍ଶନ କଲୁ। ଆଉ ଏନେ ଭୋଲେନାଥର କେତେ ସୁନ୍ଦର ମାନେ ମୂର୍ତ୍ତିଟେ ରଖା ହେଇଥିଲା, ବହୁତ ବଢ଼ିଆ ଲାଗୁଥିଲା ମୂର୍ତ୍ତିଟା ଦେଖବାର୍କେ। ଆଉ ଧୀରେ ଧୀରେ ଏନ୍ତା ଗୁଟେ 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 କରିକରି ଆମେ ସବୁ ମନ୍ଦିର ଯାଇକରି ଦର୍ଶନ କରୁଥିଲୁ। ଆଉ ଏଇଟା ଶନିଦେବଙ୍କର ମନ୍ଦିର ବି ଥିଲା ହେଠାନେ, ସେନୁ ଦର୍ଶନ କଲୁ। ତାପରେ ଏଇଟା କାଲୀ ମା, ଦୁର୍ଗା ମା, ଏମାନଙ୍କର ବି ଥିଲା ମନ୍ଦିର। ତାପରେ ଆମେ ବାହାରି ଯାଇଥିଲୁ। ବାହାର ଆଡ଼େ ବେଲେ ଦେଖଲା ବେଲେ ଏଇନେ ଦେଖୁନ୍ ସାପ୍ ଗୁଟେ ପୁରା ନାଗ ସାପ୍ ଗୁଟେ ଦର୍ଶନ ବି ହେଲା। ଚାଲ ଭୋଲେ ବାବା ଦର୍ଶନ ଦେଲେ ବୋଲିକରି ଖୁସ୍ ହେଇଯାଉଥିଲୁ ଆମେ। ତାପରେ ଏଜ୍ ୟୁଜୁଆଲ୍ ଆମର୍ ଫେଭରେଟ୍ ଗୁପଚୁପ୍ ଖାଇଗଲୁ। ଗୁପଚୁପ୍ ଖାଇଗଲୁ ବେଲେ ସବକେ ଦେଇଥିଲେ ନ, ମତେ ନାଇଁ ଦେଇଥାଇ ବେଲେ ମୁଇଁ ମୁହଁଟା ଫୁଲେଇ ହଉଥିଲି ଏଇଟା। ନାଇଁ ଗୋ, ମଜାକ କରୁଛେଁ। ଆଉ ଏଇଟା ମୋର୍ ସାଙ୍ଗ କହୁଥିଲା ବହୁତ ଟେଷ୍ଟି ଗୁପଚୁପ୍ ଅଛେ ବୋଲିକରି। ଆକ୍ଚୁଆଲି ଗୁପଚୁପଟା ଟେଷ୍ଟି ଥିଲା, ଲେକିନ୍ ମାନେ ତାର୍ ଆଲୁ ଆଉ ପାପଡ଼ିଟା, ମାନେ ଆଲୁ ଆଉ ପାଏନ୍ଟା ଭଲ୍ ଲାଗୁଥିଲା, ଲେକିନ୍ ନା ଗୁପଚୁପ୍ ପୁରା ଲେସରେଇ ଯାଇଥିଲା, ହେଥିଲାଗି ଖାଇବାର୍କେ ମଜା ନାଇଁ ଲାଗଲା ବେଲେ କିଏ ଗୁଟେ କିଏ ଦୁଇଟା ଏନ୍ତା ଖାଇକି ଆମେ ପଲେଇ ଆସିଥିଲୁ। ଠିକ୍ ଭୋଗ୍ ଖାଇବାର୍ ଟାଇମ୍ ହେଇଯାଇଥିଲା ନ, ଆମେ ଗଲୁ ମନ୍ଦିରକେ, ଭୋଗ୍ ଭୁଗା ଖାଇଲୁ। ତାପରେ ଭୋଗ୍ ଖାଇକରି ଆମେ ସିଧା ଏଟା ରିଟର୍ନ ହେବାର୍ ଲାଗି ଗାଡ଼ିରେ ବସି ଯାଇଥିଲୁ। ବହୁତ ଗରମ ଲାଗୁଥିଲା। ତାପରେ ଗାଡ଼ିରେ ପେଟେ ଖାଇଥିଲୁ, ଶୁଇ ଶୁଆ କରି ରିଟର୍ନ ପଲେଇ ଆଇଲୁ ଆମର୍ ଘରକେ।